ଆରେ ଆଖିର୍ କଜଲ ଗୀତ ଗାଏସି, ମୁହଁ କହେସି କଥା, ଆର୍ ଦୁଲ ଦୁଲ ଦୁଲଦୁଲିଟା ଗାଏସି କୋଶଲ ଗାଥା। ଝୁମୁକ୍ ଝୁମୁକ୍ ପଏରି ସାଙ୍ଗେ ମୁଡ଼ର ଢୋଲିଆ ଖୁସା। ଆରେ ଝୁମୁକ୍ ଝୁମୁକ୍ ପଏରି ସାଙ୍ଗେ ମୁଡ଼ର ଢୋଲିଆ ଖୁସା। ଆର୍ ଘାଏ ଶୁନଲେ ହେତୁଥିବ ଆମର କୋଶଲି ଭାଷା ଆଜ୍ଞା, ଆମର କୋଶଲି ଭାଷା। ଶୁନବ ବେଲେ କୋଶଲି ଗୀତ ଲାଗିଯିବା ସତେ ନିଶା। ଆରେ ଶୁନବ ବେଲେ କୋଶଲି ଗୀତ ଲାଗିଯିବା ସତେ ନିଶା। ରକ୍ତେ ଭେଦି ନଚି ଦେସି ସତେ ଆମର କୋଶଲି ଭାଷା ଆଜ୍ଞା, ଆମର କୋଶଲି ଭାଷା। କେତେ ଯେ ଠାନି ମାନି ସେ ଗୀତେ ଅଛେ, ଅଛେ କେତେ ଫୁଲା ରୁଷା। ଆରେ କେତେ ଯେ ଠାନି ମାନି ସେ ଗୀତେ ଅଛେ, ଅଛେ କେତେ ଫୁଲା ରୁଷା। ଆର୍ ଉକିଆ ଭିତରେ ବୁନିଛନ୍ ସତେ ଆମର କୋଶଲି ଭାଷା। ଉକିଆ ଭିତରେ ବୁନିଛନ୍ ସତେ ଆମର କୋଶଲି ଭାଷା। ଇ ମଞ୍ଚାନେ ବସିଥିବା ଗୁରୁଜନ ମାନେ ଆର୍ ମୋର୍ ଛୋଟ ବଡ଼ ଭାଇ ବହେନ ମାନେ, ଆଜିର୍ ଇ ଦିନ ଥି ମତେ କୋଶଲି ଭାଷା ଆରୁ ସାହିତ୍ୟକେ ପଣ୍ଡିତ ପ୍ରୟାଗ ଦତ୍ତ ଯୋଶୀଙ୍କର ଅବଦାନ, ତାର୍ ଉପରେ କିଛି କହେବାର୍ ମଉକା ମିଲିଛେ, ଏଥିର୍ ଲାଗି ମୁଇଁ ନିଜକେ ନିଜ୍ ବହୁତ ଭାଗ ମନେ କରୁଛେଁ। କୋଶଲି ଭାଷାଟା ହେନ୍ତା ଏକ ହଜାର ହଜାର ବରଷ ଧରି କରି ଚାଲି ଆସିଛେ। ପଟନା ରାଜା ରମାଇ ଦେଓ ଅଞ୍ଚଳରୁ ଆମର ଇ କୋଶଲି ଭାଷାଟା ଚାଲି ଆସିଛେ। ଇ ଭାଷାଟା କେନୁ ବାହାରିଛେ, ତାର ସଠିକ ପ୍ରମାଣ ନାଇନ। ମାତ୍ର ଇ ଭାଷାଟା 1800 ଶତାବ୍ଦୀ ବେଲକେ ଗୁଟେ ଲୋକ କଥାର ମାନ୍ୟତା ପାଇ ସାରିଥିଲା, ଆରୁ ଇ ଭାଷାକେ ଲୋକମାନେ କହବାର ଚାଲୁ କରିଥିଲେ। ମାତ୍ର ଇ ଭାଷାଟା ସେ ସମୟରେ ଦବି କରି ରହି ଯାଇଥିଲା। କେତେ ମହାନ ଲେଖକମାନେ ଇ ଭାଷାକେ ଆଗକେ ଆନବାର ଲାଗି ପ୍ରୟାସ କଲେ। ସେମାନେ ପ୍ରୟାସ କଲେ ଯେ ଇ ଭାଷାଟା ଲୋକ କଥା ହେଇକରି ଖାଲି ନାଇଁ ରହିଯାଉ, ଇଟାକେ କେନ୍ତା ବିଶ୍ୱ ସାହିତ୍ୟ ଦରବାରକେ ଆନମା ଆର୍ ଇଟାର ଗୌରବ ଆର୍ ମାନ୍ୟତାକେ ବଜାୟ ରଖମା। ଆର୍ ସେ ଲେଖକ ଆଉ ପୌରାଣିକ ମାନକେ ଖାଲି ଲେଖକ କହେଲେ ଠିକ ନାଇଁ ହୁଏ। ମୋର୍ ମତରେ ସେମାନେ ଗୁଟେ ସଂଗ୍ରାମୀ, ଭାଷା ଆନ୍ଦୋଳନର ଛୋଟ ଛୋଟ ସଂଗ୍ରାମୀ। ଆରୁ ସେଇ ସଂଗ୍ରାମୀ ମାନଙ୍କର ଭିତରେ ଆମର ଖଡ଼ିଆଳ ଅଞ୍ଚଳର ଗୌରବ ପଣ୍ଡିତ ପ୍ରୟାଗ ଦତ୍ତ ଯୋଶୀ ସବକରନୁ ଅଲଗା ଏ। 1946 ମସିହାରେ ସେତେବେଲେ ରାଜା ଅନୁପ ସିଂହ ଦେଓ ଆରୁ ଲାଲ ରୁଦ୍ର ମାଧବ ଦେବଙ୍କର ସାଙ୍ଗେ ମିଶିକରି ସେ ଖଡ଼ିଆଳ ସାହିତ୍ୟ ସମିତିର ପୁନରୁତ୍ଥାନ କରିଥିଲେ। ଆରୁ ସେ ଖଡ଼ିଆଳ ଅଞ୍ଚଳର ସାହିତ୍ୟ, ନାଟକ ପରମ୍ପରା, ଭାଷାକେ ନେଇକରି ଖଡ଼ିଆଳ ପ୍ରଭା ଲେଖିଥିଲେ। ମାତ୍ର ତ ତାଙ୍କର ପ୍ରକୃତ ସାହିତ୍ୟ ବିନ୍ୟାସଟା 1980 ମସିହାରେ ହେଲା, ଯେତେବେଲେ କି ସେ ଖଡ଼ିଆଳ ଅଞ୍ଚଳ ଭାଷା ଉପରେ ଲେଖବାର ମୂଲ କଲେ। ସେ ଅନେକ ଗବେଷଣା କରି ସିଦ୍ଧ କରିଦେଲେ ଯେ ଆମର ଇ କୋଶଲି ଭାଷାଟା କେନ୍ସି ଦୃଷ୍ଟିରୁ କମ୍ ନାଇଁ ସେ, ଆର୍ ଇଟା ହିନ୍ଦୀ କି ଓଡ଼ିଆର ଉପଭାଷା ନାଇଁ ସେ, ଆର୍ ଇଟା ସିଧାସଳଖ ସଂସ୍କୃତ ଆର୍ ପ୍ରକୃତରୁ ଆସିଛେ। ସେ ତାଙ୍କର ମୃତ୍ୟୁଞ୍ଜୟ ଲେଖାରେ ଇଟା ଲେଖି ଚାଲଲେ ଆର୍ ସାରା ଓଡ଼ିଶାରେ ଚହଲ ପକେଇଦେଲେ। ସେଥିର୍ ଲାଗି ସେମାନକେ ବହୁତ ଲୋକ ବିଚ୍ଛିନ୍ନତାବାଦୀ, ସଞ୍ଜୀବନ ମନା ବୋଲି କରି ବହୁତ ବଡ଼ ବଡ଼ ଲୋକ କହେଲେ। ମାତ୍ର ସେ ଯେତେବେଲେ କୋଶଲି ଲିପି ବହି ତିଆରି କରିଦେଲେ, ତାଙ୍କେ ସବେ ଗ୍ରହଣ କରବାର ଲାଗି ବାଧ୍ୟ ହେଲେ। ଓ ଇ ଭାଷା, ଇ ଅଞ୍ଚଳର ଭାଷାଟା ଓଡ଼ିଆ ଭାଷା ନାଇଁ ସେ, ଆର୍ ଇଟା ଗୁଟେ ସ୍ୱତନ୍ତ୍ର ଭାଷା, ଇଟା ପ୍ରମାଣ କରି ସାରଲା ଉତାରୁ ତାଙ୍କର ନେ ଦୁଇ ନମ୍ବର କଥା ଥିଲା ଇ ଭାଷା ନାମକରଣ କରବାରଟା। ସେ ଯୁକ୍ତି ମାରଲେ ଯେ ସମ୍ବଲପୁରୀ କହବା ଠିକ୍ ନାଇଁ ହୁଏ, କାଏଁ କି ସମ୍ବଲପୁରଟା ଇ ମହାପ୍ରାନ୍ତର ଗୁଟେ ଜିଲ୍ଲା କି ସହର ଏ, ଆଉ କେନ୍ସି ଜିଲ୍ଲା କି ସହରକେ ନେଇକିନା କେନ୍ସି ଭାଷା ନାମକରଣ ନାଇଁ ହୁଏ। ସେ ଇ ଭାଷାର ନାଁ ସମ୍ବଲପୁରୀ କାଏଁଯେ ହେଲା, ସେଟା ବି ସେ ଆଲୋଚନା କରିଛନ୍। ଆର୍ ତାଙ୍କର କୋଶଲି ଭାଷା ନାମ ବିଚାର ଶୀର୍ଷକ ପ୍ରବନ୍ଧରେ ଲେଖିଛନ୍ ଯେ ଯେତେବେଲେ ଭାରତ ତାର ସ୍ୱାଧୀନ ସତ୍ତା ଲୋପ ପାଇଲା, ସେତେବେଲେ ଓଡ଼ିଶାର ସମ୍ବଲପୁର ପହଲା କରି ଇଂରେଜମାନଙ୍କର ଅଧୀନରେ ଆସିଥିଲା। ତାର ଉତାରୁ ଅନ୍ୟ ରାଜମାନେ ଯେନ୍ତା କଳାହାଣ୍ଡି, ବଲାଙ୍ଗୀର, ସୋନପୁର, ବୌଦ୍ଧ, ସୁନ୍ଦରଗଡ଼, ଇମାନେ ପଛେକା ଇଂରେଜ ଶାସନରେ ଆସିଥିଲେ। ସେଥିର୍ ଲାଗି ଇ ଅଞ୍ଚଳର ଭାଷାକେ ସମ୍ବଲପୁରୀ କହେଲେ। ଇ ପ୍ରାନ୍ତର ପୁରୁଣା ନାଁଟା ହଉଛେ ମହାକୋଶଲ, ଆର୍ ତାକେ ସଂକ୍ଷେପରେ କୋଶଲ କହୁଥିଲେ। ଅଷ୍ଟାଦଶ ଶତାବ୍ଦୀ ବେଲକେ ପଣ୍ଡିତ ପ୍ରହ୍ଲାଦ ଦୁବେଙ୍କ ଜୟଚନ୍ଦ୍ରିକା କାବ୍ୟରେ କୋଶଲେଶ୍ୱର ଚୌହାନ କହବାରଟା, ରାମଚନ୍ଦ୍ର ମଲ୍ଲିକଙ୍କର କୌଶଲ ଇତିହାସ, ପୂର୍ଣ୍ଣଚନ୍ଦ୍ର ରଥଙ୍କର କୌଶଲ ଇତିହାସରୁ ଜଣା ପଡୁଛି ଯେ ଇ କୋଶଲଟା ସବୁବେଲେ ଚାଲି ଆସିଛେ। ସେଥିର୍ ଲାଗି ଭାଷାକେ କୋଶଲ କହବାର ପଣ୍ଡିତ ପ୍ରୟାଗ ଦତ୍ତ ଯୋଶୀ ନିଶ୍ଚିତ କଲେ। ସେ ରାମଚରିତ ମାନସରୁ ଶତାଧିକ ଶବ୍ଦକେ ନେଇକରି ପ୍ରମାଣ କରିଥିଲେ ଯେ ଇ ଶବ୍ଦମାନେ ଏବେ ବି ଆମର ଅଞ୍ଚଳରେ ବ୍ୟବହାର ହେସି। ଆଉ ସେ ଏନ୍ତା ଅନେକ ଶବ୍ଦ କୋଶଲି, ଅବଧି, ସଂସ୍କୃତର ରୂପରେ ଅବତରଣ କରିଛନ୍। ଆର୍ ତାର୍ ବ୍ୟବହାର କେନ୍ତା ରାମଚରିତ ମାନସରେ ହେଇଛେ, ତାର୍ ବି ସେ ଉଦାହରଣ ଦେଇକିନା କହିଛନ୍। ସେ ଏମିତି ବହୁତଟେ ଗବେଷଣା କରି କରି ଆମର ଇ ଅଞ୍ଚଳର ଭାଷାର ତାର୍ ସ୍ୱାତନ୍ତ୍ର୍ୟ ଆରୁ ତାର୍ ଗାରିମାକେ ବଜାୟ ରଖିଛନ୍। ଶେଷରେ ଆମର ସବକର ପ୍ରୟାସଟା ହଉଛେ ଇ ଭାଷାକେ କେନ୍ତା ବିଶ୍ୱ ସାହିତ୍ୟ ଦରବାରକେ ନେମା ଆର୍ ତାର୍ ଗୌରବ ଆର୍ ତାର୍ ମାନ୍ୟତାକେ ବଜାୟ ରଖମା। ମୋର ମତରେ ଇଟା ହିଁ ପଣ୍ଡିତ ପ୍ରୟାଗ ଦତ୍ତ ଯୋଶୀଙ୍କ ପ୍ରତି ପ୍ରକୃତ ଶ୍ରଦ୍ଧାଞ୍ଜଳି ହେବା ବୋଲିକରି ମୁଇଁ ମନେ କରସି। କୋଶଲି ମୋର୍ ମା ହେଲେ ବଡ଼ଖା ମା ମୋର୍ ଓଡ଼ିଆ, ଦୁହେଁ ଦେରେନ୍ ଜେଠେ ମିଶି କରିଥିଲେ ଲାଗ୍ସନ୍ କେତେ ବଢ଼ିଆ। ହେଲେ କେତେ ଜେଠେର ପୁଅ ଆମକେ ଦେଖୁଛନ୍ ତଲ୍, ହେଲେ କେତେ ଜେଠେର ପୁଅ ଆମକେ ଦେଖୁଛନ୍ ତଲ୍, ଆମେ ବଲି ତାକର୍ ଲାଗି ଚଲୁଛୁଁ, ଆମେ ଭଲ୍ ତାକନେ ଭଲ୍। ଆରେ ଚୁପ୍ ଅଛୁ ବଲି ନାଇଁ ଭାବ ତମେ କହି ନାଇଁ ପାରୁ କଥା। ଆରେ ଚୁପ୍ ଅଛୁ ବଲି ନାଇଁ ଭାବ ତମେ କହି ନାଇଁ ପାରୁ କଥା। ଇ ମାଟି ଲାଗି ଜୀବନ ଦେଇଦେବୁ ହେଲେ ତଲ୍ ନାଇଁ କରୁ ମଥା। ଇ ମାଟି ଲାଗି ଜୀବନ ଦେଇଦେବୁ ହେଲେ ତଲ୍ ନାଇଁ କରୁ ମଥା। ଆରେ ସହି ସହି କରି ବୁଢ଼େକର କଥାକେ ଆଉ କେତେ କହ ସହମା? ଆରେ ସହି ସହି କରି ବୁଢ଼େକର କଥାକେ ଆଉ କେତେ କହ ସହମା? ଆସ କରି ସବେ ଅଣ୍ଟା ଭିଡ଼ି କରି କୋଶଲ ରାଜକେ